ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲସେ ଥିବେ। ମୁଇଁ ବି ଭଲସେ ଅଛେଁ। ଆଉ ସକାଲୁ ଉଠଲି, ଝାଡ଼ୁ ଝୁଡ଼ା କରିଦେଲି, ଆଉ ଗଲି ଗାଧେଇ ସାରିଲି ନା, ଗାଧେଇ ଗୁଧା କରି ଆଇଲି। ଆଉ ଏଜି କାଣା ନାସ୍ତା ବନାମି ବୋଲି ଭାବଲି, ଆଉ କୋବି ଥିଲା, ବନ୍ଧାକୋବି, ଯେ ସେଥିର୍ ପକୋଡ଼ି ବନାମି। କୋବି ପକୋଡ଼ି କେନ୍ତା କରି ବନାଲି, କେନ୍ତା କଲି, ଆପଣମାନେ ଦେଖିବେ ଚାଲୁନ୍। ଆଉ ମତେ ତ ବହୁତ ଭଲ୍ ଲାଗ୍ସି କୋବି ପକୋଡ଼ି, ଆପଣମାନଙ୍କୁ କେନ୍ତା ଲାଗ୍ସି ଯେ କମେଣ୍ଟ କରିକି କହିବେ। ଆଉ ଯାଉଁ ଯିମା କୋବି ପକୋଡ଼ି ବନାମା, ସବୁ ରେଡ଼ି କରି ରଖି ସାରିଲିନ। ଇଟା ଦେଖୁନ୍, ମୁଇଁ କାଟି କୁଟା କରିକିନି, ସାନି ସୁନା କରି ରଖିଥିଲି ଆଗରୁ ବେସନ ବସନା, ଆଉ ତେଲ୍ କରେଇ ବସେଇଥିଲି। ତାପରେ ମୁଇଁ ଭିଡ଼ିଓ ବନାସିଁ ବୋଲି ପଛେ ସୁରକୁଟେ ତାର୍ ମାନେ ଭିଡ଼ିଓଟା ବନାବାର ଅଛେ, ବନାଇସି ବୋଲିକିରି ଭାବଲି। ଆଉ ମତେ ବହୁତ ଭଲ୍ ଲାଗ୍ସି ଏଇଟା, ସେଥିଲାଗି। ଆଉ କିଛି ନାଇଁ ଥାଇ, ଉଇଲ୍ ବି ନାଇଁ ଥାଇ, ତାର୍ ମାନେ ଦେଖିଲି ବୋଇଲେ ବନ୍ଧାକୁବି ଥିଲା, ଆଜ୍ଞା ଆନିଥିଲେ ବୋଇଲେ ସେ ବନ୍ଧାକୁବି ହେଟା କାଟି ଦେସି ଆର୍ ପକୋଡ଼ି ବନେଇସି, ଭଲ୍ ଲାଗ୍ସି ତକା ବୋଲି। ଆଉ କାଟି କୁଟା କରି ପକୋଡ଼ି ହେଟା ବନେଇଦେଲି ମୁଇଁ। ଆଉ ଦେଖୁନ୍, ଏଟା ଚଟନି ବାଟବା ଲାଗି ସବୁ ରେଡ଼ି କରିଦେଇଛେଁ। ଆଉ ଜି ଚଟନି ଚୁଟନା ବାଟି ଦେମା। ଆର୍ ଆଜ୍ଞା ଯିବେ ଏଟା ଖାଇକରି ମନ୍ଦିର୍। ନିନି ଶୁଇଥିଲା, ଇହାଦେ ଏଟା ଉଠଲା। ଆଉ ତେଲ୍ ତୁରା ଟିକେ ମଖେଇ ଦେମି ବୋଲୁଛେଁ, ନାଇଁ ବୋଲୁଛେ। ଆଉ ମୁଇଁ ପକୋଡ଼ି ପୁକଡ଼ା ବନେଇ ସାରଲି, ଚଟନି ଚୁଟନା ସବୁ ବାଟି ଦେଇଛେଁ। ଆଜ୍ଞା ଆସିଲେ ତାପରେ ସେମାନେ ଖାଇବେ, ତାଙ୍କୁ ଖାଇବାକେ ଦେଇ ସାରମି, ତାପରେ ମୁଇଁ ଖାଇମି। ଆଉ ଯାଇଛନ୍ ସେମାନେ ଗାଡ଼ି ସଜି, ଗାଡ଼ି ଟିକେ ଖରାପ ହେଇଛେ। ଆଜିକା ସଂକ୍ରାନ୍ତି, ଯିବେ ସେ କଇଁରାପାଟ ମନ୍ଦିର୍, ସେଥିର୍ଲାଗି ଯାଇଛନ୍ ଗାଡ଼ି ସଜି। ଆଉ ଦେଖୁନ୍, ଏଇଟା ମୁଇଁ ବସିଛେଁ, ଗହଦି ବି ଯେ ପଙ୍ଖା ତଲେ ଟିକେ ବସି ଦେଇଛେଁ। ଆଉ ତାପରେ ନାସ୍ତା କର୍ମା ପଛେ ଟିକେ। ଆଘ ନିନିକେ ଟିକେ ତାର୍ ମାନେ ତାର୍ ସାର୍ଟ ପ୍ୟାଣ୍ଟ ବଦଲେଇ ଦେସି, ଭଲ୍ କରି ଚୁଟି ଚୁଟା ଟିକେ କରିଦେସି। ଚୁଡ଼ି ମୁଡ଼ି ଦେଇଛେ ତାର୍ଟା। ସେଥିର୍ଲାଗି ମୁଇଁ ବସି ଦେଇଛେଁ। ତାକେ ଡାକଲେ ସେ ଶୁଣବାର୍ ନାଇଁ, ସେ ଖେଲୁଛେ। ଯାହା ତାହା ସକାଲୁ ଯେନ୍ଟା ଗୁଟେ ଭେଟ୍ଲା ସେଟା ମୁହେଁ ପୁରଉଛେ। ତାର୍ କାମ୍ ହେନ୍ତାନ। ଆଉ ଆବୁ କିନି ପହଁରାପାଟ ମନ୍ଦିର୍ ଯାଏସନ୍ ଆଜ୍ଞା ଯେ, ସେନେ ଖାଇ ଖୁଆ କରି ଆଏସନ୍। ସେଥିର୍ ଲାଗି କିନି ମୁଇଁ କାଣା ରାନ୍ଧ୍ମି, କାଣା କରିମି ବୋଲି ଭାବି ନାଇଁ ପାରବାର୍। ଆମେ ଦୁଇ ମା ଝି ଅଛୁଁ ଘରେ। ଆଉ ମୁଇଁ ତ ଯାଇ ନାଇଁ ପାରେ ଏତେ ଖରା ଗରମରେ। ଦିନ ସାରା ରହେବାକେ ପଡ଼୍ସି, ସେଥିର୍ ଲାଗି ନାଇଁ ଯିବାର୍। ଜୁହାର ସେ ମା'ଙ୍କୁ। ଆଉ କିନି ତାର୍ ମାନେ କାଣା ରାନ୍ଧ୍ମି ଯେ ମୁଇଁ ନାଇଁ ଜାନବାର୍। ଏତେ ତକ୍ ଭାତ୍ ପାନି ନାଇଁ ବସେଇ ପାରଥିଲି, 9 ବାଜି ଆସ୍ଲାନ। ଦେଖ୍ମି, ଯେତେ ବି ଯେନ୍ଟା ସୁବିଧା ହେବା ରାନ୍ଧ୍ମି, ଆପଣମାନଙ୍କୁ ଭିଡ଼ିଓ କରିକି ସବୁ ଦେଖାମି। ଆଉ ମତେ ତ ହଦ୍ରା ରାନ୍ଧବା ବାଢ଼ବାର୍ ଲାଗି ନାଇଁ, ସେମାନେ କାଣା ନାଇଁ ବୋଲି ଭଲ୍ ଲାଗେ ରାନ୍ଧବାର୍ ଲାଗି। ହେନ୍ତା କଥା। ଆସିଗଲେ ଆଜ୍ଞା ଗାଡ଼ି ସଜେଇ କରି। ଯାଉଁ ନାସ୍ତା ଟିକେ କରିଦେମା, ଆଉ ପକୋଡ଼ି ଆଉ ଚଟନି ନାସ୍ତା ଟିକେ କରିଦେମା। ଆପଣ ଟିକେ ଖାଇଦଉନ୍। ଭଲ୍ ଅଛି। ଆଉ କି ନାଇଁ, କୋବି ପକୋଡ଼ି ମତେ ବହୁତ ଭଲ୍ ଲାଗ୍ସି। କେନ୍ତା ବୋଲେ କୁହ ତ, ମୋର୍ ମା, ଆମେ ଯେତେବେଲେ ସାନ୍ ସାନ୍ ଥିନୁ, କୋବି ପକୋଡ଼ି ବନେଇ ଦିଏ ଆର୍ ଖାଏବାର୍ ଲାଗି ଦିଏ। ଭଲ୍ ଲାଗ୍ସି। ସେଦିନୁ ମୁଇଁ ତାର୍ ମାନେ ଖାଏସି, ମତେ ଭଲ୍ ଲାଗ୍ସି। ଆପଣମାନେ ଦିନେ ବନାବେ, ମୁଇଁ କେନ୍ତା ବନାଲି, ଆଉ ହେନ୍ତା ବନାବେ ଆଉ ଖାଏବେ, ଦେଖିବେ ଭଲ୍ ଲାଗ୍ସି, ବହୁତ ଭଲ୍ ଲାଗ୍ସି। ଚଟନି ସାଙ୍ଗେ କୋବି ପକୋଡ଼ି। ଆଉ ଇଟା ଦେଖୁନ୍, ମୁଇଁ ନାସ୍ତା ନୁସ୍ତି କରି ସାରଲା ପରେ ସେ ତୁନ୍ ଶାଗ୍ ବାଲି ମାନେ ଆଏସନ୍, ତାକର୍ ଠାନୁ ମୁଇଁ ତୁନ୍ ଶାଗ୍ ଘିନଲି। ଆଉ ତୁନ୍ ଶାଗ୍ ଘିନଲି ମାନେ ଶାଗ୍ ଘିନଲି ଖାଲି, ପାଲଙ୍ଗ ଶାଗ୍। ଆଉ ଯେ ନିନି ଲାଗି ଦାଏଲ୍ ଟିକେ ରାନ୍ଧିଦେଲି। ଆଉ ଦେଖୁନ୍, ମୋର୍ ଭାତ୍ ବି ହେଇଗଲା। ଆଉ ହେଟା ଶାଗ୍ ସୁଗା କାଟିକରି ରଖିଛେଁ ମୁଇଁ, ଜଲ୍ଦି ରାନ୍ଧିଦେମି ବୋଲିକରି। ଆର୍ ଆଜ୍ଞା ତ ନାଇଁନ, ଯାଇ ସାରଲେନ ମନ୍ଦିର୍ ସେମାନେ। ଆଉ ଏଟା ଦେଖୁନ୍, ମୁଇଁ ଶାଗ୍‌କେ ଖଡି ଦେମି। ଆଉ କିଛି ନାଇଁ ରାନ୍ଧେନ, ଦାଏଲ୍ ଆଉ ଶାଗ୍ ଖାଲି। ଆଉ ଦାଏଲ୍ ରାନ୍ଧଲାଟା କିନି ମୁଇଁ ଭିଡ଼ିଓ ନାଇଁ ବନେଇ ପାରଲି। ନିନି ଟିକେ ମୋବାଇଲ୍ ଦେଖୁଥିଲା ତ, ହେଥିର୍ଲାଗି ନାଇଁ ବନେଇ। ଆଉ ଏଟା ମତେ କହୁଛେ ଚିନିକେ ଆମ୍ ଆମ୍ ବୋଲୁଛେ, ଆର୍ ମାଗୁଛେ ଏଟା ଚିନି ଖାଏମି ବୋଲିକରି। ସେ ଚିନି ଡବାକେ ଦେଖିଲା ମାନେ ଖାଏମି ଏଖା ବସି। ହେନ୍ତା କରସି, କାଁ କର୍ମା କହୁନ୍। ଆଉ ଯେ ମୁଇଁ ଏଟା ଶାଗ୍‌କେ ଦେଖୁନ୍ ରାନ୍ଧି ଦଉଛେଁ। ଆଉ ତାକେ ନିନିକେ ଫେର୍ ଗୁଧେଇ ଗୁଧା ଦେମି, ସେ ରଉଡ଼ୁଥିସି ନ। ବେଲ୍ ହେଇଗଲେ ଗୁହଦି ଗୁହଦା ଯାସି ବୋଲେ ରହେ ନାଇଁ ଆଉ। ଆଉ ଇଟା ଦେଖୁନ୍, ରାନ୍ଧି ବାଢ଼ି ସାରିଲା ପରେ କିନି ମୁଇଁ ଖୁରିନା ଖୁରିନି ମାଜି ଦଉଛେଁ। ଯାହା ବି ଥିଲା ନାସ୍ତା କଲାଟା, ରାନ୍ଧଲାଟା, ସବୁ ଖୁରିନା ମାନେ ଏଟା ପଡ଼ିଥିଲା, ମାଜି ଦଉଛେଁ ମୁଇଁ। ଆଉ କିନି ଯଦି ମୋର୍ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା, ତାହେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଆଉ ରହିଲି, ଟାଟା।